ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଜୟ ମା ଦୁର୍ଗା, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ପରୀ ବି ଭଲ୍ ଅଛେ, ପଳେଇ ଯାଇଛେ ଗାଁ। ଆଉ ଏଇଟା ସକାଲୁ ସକାଲୁ ଗଧା ପଧା ସରେଇ ଦେଲିନ, ଗାଧେଇ ଗୁଧା କିନା ଏଇଟା ମୁଇଁ ରେଡ଼ି ହେଇଗଲିନ। ଆଉ କାଲିକା ତ ଦେଖିଲେ ଆପଣମାନେ ମସରୁମ୍ର ରେସିପି। ଆଜି କାଣା ରାନ୍ଧ୍ମି ମୁଇଁ ବି ନି ଜାନବାର୍। ଆଜି ରେସିପି ଦେଖାମି କି ନି ଦେଖାମି, ବାକି ଘରେ କାଣା କାଣା ଚାଲିଛେ, କାଣା ସବୁ ଦେଖାମି। ଆଉ କାଲି ମୁଇଁ ଶନି ମନ୍ଦିର୍ ବି ଯାଇଥିନି, ବାକି ଭିଡ଼ିଓ ସୁଟ୍ କରି ନି ପାରଲି ଇନ ଶନି ମନ୍ଦିର୍ ଯାଇଥିନି ଯେ। ଆଉ ସେଥିର୍ ଲାଗି ମାନେ ଇନି ମୁଇଁ ସବୁଦିନ 5 ବଜେ ଯାଏସିଁ, ବାକି କାଲିକା କେତେକା 6 ବଜେ ଯାଇଥିନି ବେଲେ କିନି ବହୁତ ଭିଡ଼ ଥିଲେ, ଏତେ ଭିଡ଼ ଥିଲେ ଯେ ସୁଟ୍ ବି କରି ନି ପାରଲିନ ଆରୁ, ତ ସେଥିର୍ ଲାଗି ଆଉ ସୁଟ୍ କରିଥିତି ବେଲେ ମୁଇଁ ଆପଣମାନଙ୍କୁ ଦେଖେଇ ଦେଇଥି, ଆଉ ସୁଟ୍ କରି ନି ପାରଲି ବେଲେ ମୁଇଁ ସେଥିର୍ ଲାଗି ଦେଖେଇ ବି ନି ପାରଲିନ ଆପଣମାନଙ୍କୁ। ଆଉ ପରୀ ବି ପରଦିନ ଆସ୍ବା, ସୋମବାର ଦିନ ଆସ୍ବା। ଆଉ ତାର୍ ସ୍କୁଲ୍ ବି ବନ୍ଦ ହେଇଗଲାନ, 2-3 ଦିନ ହେଇଗଲାନ, ବେଲେ ସୋମବାର ଦିନ ଆସ୍ବା ବେଲେ ସ୍କୁଲ୍ ଫେର୍ ଷ୍ଟାର୍ଟ କରବା। ତ ଚାଲୁନ୍, ମୁଇଁ କାଣା କାଣା କରୁଛେଁ, କାଣା ନି ଘରେ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଏତେ ଖରା କରୁଛେ ଯେ ନି କହନ, ଏତେ ଖରାର ଲାଗି ଘରୁ ବାହାରକେ ବାହାରି ବି ନି ହେବାର୍। ଆପଣମାନେ ଯେନ୍କେ ବି ବାହାରବେ କିନି, ଛତାଟେ, ପାଏନ୍ ବୋତଲ୍ଟେ ଜରୁର୍ ଧରବେ ଖରାର ଲାଗି। ଆଉ ଜୁସ୍ ମାନେ ସବୁବେଲେ ପିଇବେ, ଆଉ ପାଏନ୍ ତ ଏନି ଟାଇମ୍ ପିଇବେ, ନାଇଁ ତ ପାଏନ୍ର କମିର ଲାଗି ଖରାରେ ଝାଉଁ ମାରିନେସି। ତ ଚାଲୁନ୍, କାଣା କର୍ମା କାଣା ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ ଫିରି। ତ ଦେଖୁନ୍, ଏଇଟା ଆମେ ଏଇଟା ଘରର୍ କାମ୍ କୁମା ସବୁ ଟିକେ ସରେଇ ସୁରା ଦେଇକିନା ସରିଗଲେ ଏନ୍ତା ଚାହା ପାନି ଟିକେ ପିଇଲୁ। ଆମେ ଏଇଟା ପଲେଇ ଆସିଛୁଁ ବଜାରକେ। ଆଉ ଆଜିକା ହଉଛେ ରବିବାର ବଜାର। ଆଉ ରବିବାର ବଜାର ଦିନ ଦେଖୁନ୍ କେତେ ସାମାନ ବସିଛେ ଖାଲି। ମାନେ ଆପଣମାନେ ରବିବାର ବଜାରରେ ସବୁ କିଛି ପାଇପାରବେ, ଯେନ୍ଟା କି ମାଟିର୍ ସାମାନ, କୁଲା, ଆଉ ଗଞ୍ଜ, ପିତଲ, ତୁନ୍ ଶାଗ୍। ଦେଖୁନ୍ କେତେ ବସିଛେ ଖାଲି ସାମାନ ମାନେ ଯେ ନାଇଁ କହନି। ଏଇଟା ମାନେ ସବୁ ମିଲବା। ଏଇନା ସବୁ ରବିବାର ବଜାର ବଏସି। ଆଉ ଏଇଟା ସବୁଆଡ଼େ କେତେ ତୁନ୍ ଶାଗ୍ ଆସିଛେ, ସବୁ ଗାଁ ଗହଲିରୁ ସମସ୍ତେ ପୁରା ଦୁରିଆନୁ ବହୁତ ଆନସନ୍ ସାମାନ ମାନେ ସବୁ, ନୂଆ ନୂଆ ଜିନିଷ୍ ମାନେ ବି ମିଲସି ଇନ। ଦେଖୁନ୍ କେତେ ଉଇଲ୍, କେତେ କାଣା, କେତେ ଭିଡ଼, ଏତେ ଭିଡ଼ ଯେ ନାଇଁ କହନ। ଏଇଟା ମୋର୍ ମା ଆଉ ମୁଇଁ ଯାଉଛୁଁ ଘିନବାର୍ ଲାଗି ତୁନ୍ ଶାଗ୍। କାଣା ତୁନ୍ ଶାଗ୍ ଟିକେ ଆନମା ବୋଲିକିନା କହେଲା, ଚାଲ୍ ଯିମା ତ ବୋଲିକିନା କହେଲା ବୋଲେ ଯାଉଁ ହେଲେ ଚାଲ୍ ମୁଇଁ ଗଲି। ଆଉ ଏଇଟା ଆପଣମାନଙ୍କୁ ଟିକେ ମୁଇଁ ଦେଖେଇ ଦେସି। ଏନ୍ତା ତ ଦେଖାଲିନ ଆଉ ଥରେ ଦୁଇ ଥରେ ରବିବାର ବଜାର, ବାକି ଫିର୍ ବି ଆଉ ଥରେ ମୁଇଁ ଦେଖେଇ ଦେସି ଆପଣମାନଙ୍କୁ ବୋଲିକିରି ଭାବଲି। ଆଉ ଏଇଟା ମୁଇଁ ଦେଖେଇ ଦଉଛେଁ ଦେଖୁନ୍। ଆଉ ଏଇଟା ବାଇଗଣ, ପାତଲଘଣ୍ଟା, ଦାଏଲ୍ ଆଉ ଏଇଟା ଟମାଟର, କେତେ ଜିନିଷ୍ ବସିଛେ ଖାଲି। ଆଉ ଜିନିଷ୍ ତ ବସିଛେ ବସିଛେ, ଭିଡ଼ ବି ବହୁତ ସାରା ହେଇଛନ୍, କେତେ ନି କେତେ, ପୁରା ଅସମ୍ଭାଲ ଭିଡ଼ ହେଇଛନ୍ ପୁରା। ଆଉ ତାପରେ ଖରା ଏତେ କରୁଛେ ଯେ ନି କହନ। ଏଇଟା ଆମେ ବାଜି ଯାଇଥିଲାନ 11, 11 ବଜେ ଆମେ ଆସିଥିଲୁ ବେଲେ କେତେ ଖରା ହେଉଥିବା ଯେ ଟିକେ କହିଦେବେ, କହିପାରବେ, ମାନେ ଜାନିପାରବେ। ଏତେ ଖରା, ଏତେ ଖରା ବା ନାଇଁ କହନ। ମୋର୍ ଦିହି ତ ପୁରା ଜଲେଇ ଯାଉଥାଏ। ମୋର୍ ମାକେ ଜଲ୍ଦି ଜଲ୍ଦି ଘିନ୍ ଆର୍ ଚାଲ୍ ଭାଗ୍ମା ନ ବୋଲି କହୁଥିଲି। ଆଉ ଗୋଟେ ଏଇଠାନେ ପୁଟଲ୍ ପଚରୁଥିଲା, ପୁଟଲ୍ ନେମା ବୋଲୁଥିଲା। ତାପରେ ଟିକେ ଭଲ୍ ପୁଟଲ୍ ନାଇଁ ଥାଇ ବେଲେ ପଲେଇ ଆସ୍ନୁ ଆମେ ଏଇଟା। ଏଟା ଦାଏଲ୍ ମାନେ ବି ବସିଛେ, ସବୁ ପ୍ରକାରର ଦାଏଲ୍ ବସିଛେ, ଗୁଟେ କି ଯୁଡ଼େ ନାଇଁ, ପୁରା ମାନେ ସବୁ ପ୍ରକାରର ଦାଏଲ୍। ଆଉ ଏଇନା ଭଜା ମାନେ ଭାଜି କରି ବି ବିକସନ୍ ଦାଏଲ୍ ମାନେ, ସାଧା ଦାଏଲ୍ ବିକସନ୍, ଭାଜିକିନା ବି ଦାଏଲ୍ ବିକସନ୍, ସବୁ ପ୍ରକାରର ଦାଏଲ୍ ମାନେ ବିକା ହେସି। ଆରୁ ହଲ୍ଦି, ଜିରା, ସବୁ କିଛି, ସବୁ ନୂଆ ନୂଆ ଜିନିଷ୍ ମାନେ, ମାନେ ଯେନ୍ଟା ନି ବି ମିଲବା, ଆଜି ରବିବାର ବଜାରରେ ସବୁ ମିଲି ଯାଏସି। ଆଉ ଏଇଟା ଗୁଟେ ଜାଗାକେ ପଲେଇ ଆସିନୁ ବେଲେ, ପିଆଜ୍ ନେବାର୍ ଥିଲା ବେଲେ ପିଆଜ୍ ଏନେ ବହୁତ୍ ଥିଲା ବେଲେ ଇନୁ ପିଆଜ୍ ନେଇଯିମା ବୋଇଲେ ମୋର୍ ମା ବାଛୁଛନ୍ ପିଆଜ୍ ମାନେ। ଏନ୍ତା ତ ଇହାଚେନ୍ ଖରାରେ ବହୁତ୍ ପିଆଜ୍ ମିଲସି ଆଉ ବହୁତ୍ ପୁରା ବଡ଼୍ ବଡ଼୍ ଟା ଦେଖୁନ୍। ମାନେ ସେ କଞ୍ଚା ଟାଇପ୍ ର ପିଆଜ୍ ବି ଭଲ୍ ଲାଗ୍ସି ଭାତ୍ରେ ବି ଖାଏବାର୍ ଲାଗି, ପଖାଲ୍ ଭାତ୍ରେ ବି ଖାଏବାର୍ ଲାଗି। ଦେଖୁନ୍ କେତେ ଦାଏଲ୍ ଦେଖୁନ୍ ବସିଛେ। ଦେଖୁନ୍ ମାଛ୍ ମାନେ ଶୁଖାଟା ସବୁ ମିଲସି। କେଁ କେଁ ମାଛ୍ ମାନେ ଇଟା ଯେ ସବୁ ପ୍ରକାର ମାଛ୍ ମାନେ ଅଛେ। ଦେଖୁନ୍ ଫେନ୍ସି ସାମାନ୍ ବି ସବୁ ବସେଇଛନ୍। ମାନେ ବଜାରରେ ସବୁ ଜିନିଷ୍ ବସାସନ୍ ତାର୍ ମାନେ ଅଲ୍ ଟୋଟାଲ୍ ଜିନିଷ୍। ଆଉ ଏଇଟା ଇଆଡ଼େ ଏଇଟା ମୋର୍ ମା ମିର୍ଚା, ଜିରା, ମସଲା କାଣା ଗୁଟେ ନେମା ବୋଇଲା ବେଲେ କିନି ଏଇଟା ଆମେ ଅଟକିଥିନୁ। ଆଉ ମିର୍ଚା ଦେଖୁନ୍ କେତେ କେତେ ବଡ଼୍ ବଡ଼୍ ଟା ଖାଲି ମିର୍ଚା ଅଛେ। ବାକି ଇନ ଏତେ ଭିଡ଼ ଅଛେ ଯେ ମୁଇଁ ଟିକେ ଦୁରିଆନୁ କ୍ୟାମେରା ଦେଖଉଛେଁ, ଦେଖି ପାରୁଥିବେ ଆପଣମାନେ। ଆଗେ ସମସ୍ତେ ଠିଆ ଉଠି ଦେଇଛନ୍ ବୋଲେ ସିଆଡ଼େ ଦେଖେଇ ନି ପାରବା, ମାନେ ଏମାନେ ଘିନିକନା ଟିକେ ସିଆଡ଼େ ଯିବେ ବେଲେ ଯାଇ ହିଁ ମୁଇଁ ଦେଖେଇ ପାରମି ଆପଣମାନଙ୍କୁ ପୁରା ଭଲସେ। ଆଉ ଏଇଟା ଇହାଚେନ୍ ଖାଲି ହେଲେନ, ଘିନି ବି ସାରିଲେନ। ଆଉ ଇହାଚେନ୍ ଏବେକା ଦେଖାମି ମୁଇଁ, ଦେଖୁନ୍ ଆପଣମାନଙ୍କୁ ଅଦା, ଲେସୁନ୍ ଆଉ କାଣା କାଣା ମାନେ ଏଇଟା ସବୁ ଜିନିଷ୍ ମାନେ ରଖା ହେଇଛେ, ଜିରା ମସଲା ଆଉ ମସଲା ଗୁଣ୍ଡ ମାନେ ସବୁ ପ୍ୟାକେଟ୍ ମାନେ। ଆଉ ଇ ସାଇଡ୍ରେ ଦାଏଲ୍, ମଟର୍ ଚନା, ବିରି ଦାଏଲ୍, କାଣା ମୁଗ୍ ଦାଏଲ୍, ରାହାଡ଼ି ଦାଏଲ୍, ଏସବୁ ଜିନିଷ୍ ମାନେ ସବୁ ବସା ହେଇଛେ। ଆଉ ଇଟା ମୋର୍ ମା ଲେସୁନ୍ ଆଉ ଅଦା ନେମା ବୋଲି କହେଲା ବେଲେ ଇଟା ଲେସୁନ୍ ବାଛୁଛେ। ଆଉ ମିର୍ଚା ବି ନେମୁ ବୋଲିକରି କହେନୁ, ମିର୍ଚା ବି କେତେ ବଡ଼୍ ବଡ଼୍ଟା ଥିଲା ଯେ ନାଇଁ କହନ୍ ନ। ଆଉ ଇଆଡ଼େ ଦାଏଲ୍ ମାନେ ବି ସବୁ ଥିଲା, ଦେଖୁନ୍। ଆଉ ଏଇଟା ଆମେ ଆମର ମାଉସୀ ଘରକେ ଟିକେ ଯାଉଛୁଁ। ଘରେ ସବୁ ସାମାନ୍ ସୁମାନ ରଖିଦେଲୁ ଆଉ ସାଙ୍ଗେ ସାଙ୍ଗେ, ହେଲେ ମୋର୍ ମା, ମୁଇଁ ଆଉ ମୋର୍ ଭାଇ କିନା ଏଇଟା ଯାଉଛୁଁ। ଦେଖୁନ୍, ଫେର୍ ଦେଖାମି ସେନ୍କେ ଗଲେ। ତ ଦେଖୁନ୍, ଇଟା ପଲେଇ ଆସ୍ନୁ ମୋର୍ ମାଉସୀ ଘରକେ। ଆର୍ ଇନେ ଇହାଚେନ୍ ଆମେ ଚାହା ପାନି ପିଆ ପିଇ କରିଦେନୁ। ଆଉ ଇହାଚେନ୍ ଇଟା ଆମେ, ମୁଇଁ ଇଟା ମୋର୍ ମାଉସୀ କାଣା କରସନ୍ ଯେ, ଇଟା କାଣା କି ପଣସ୍ ରାନ୍ଧୁଥିଲା ବେଲେ ମୁଇଁ କହେଲି, ଦେ ମୁଇଁ ରାନ୍ଧ୍ମି, ଦେ ତୁଇ କାଣା ରାନ୍ଧୁଛୁ ବଏଲି ତାହାକେ। ଆଉ ଇଟା ମୁଇଁ ରାନ୍ଧବାର୍ ଲାଗି ପଲେଇ ଆସ୍ନି। ଦେଖୁନ୍, ଇଟା ପଣସ୍କେ ପହେଲା ମୁଇଁ ଛାନି ଛୁନା ଦଉଛେଁ। ଆପଣମାନଙ୍କୁ ଟିକେ ଦେଖେଇ ବି ଦେଇ ପାରମି ବଏଲି ଆଉ ରାନ୍ଧ୍ଲି। ଆଉ ଇଟା ପଣସ୍କେ ମୁଇଁ ଛାନି ଦଉଛେଁ ପହେଲା। ଆଉ ଛାନି ଛୁନା ଦେଇକିନା ଏଟାକେ ଉଲ୍ଚି ଦେମା। ଛାନି ଦେଇକିନା ଉଲ୍ଚି ଦେଇକିନା ତାପରେ ଏଟାକେ ଫେରି ପଣସ୍ କେନ୍ତା ରାନ୍ଧମା ଯେ ଦେଖମା। ଦେଖୁନ୍, ଏଟା ପଣସ୍କେ ତେଲ୍ରେ ମୁଇଁ ଛାନି ଦଉଛେଁ। ଆଉ ଦେଖୁନ୍ କେନ୍ତା ହେଇଗଲାନ, ଟିକେ ଟିକେ ଲାଲ୍ ଲାଲ୍, ମାନେ ହେତେ ବି ପୁରା ଛାନବାର୍ ନାଇନ, ଟିକେ ଟିକେ ଲାଲ୍ ହେବା ତକ୍ ଛାନିଦେମା। ତ ଛାନି ଦେଇକିନା ତାପରେ ତାହାକେ କାଢ଼ିଦେମା। କାଢ଼ି ଦେଇକିନା ଫେରି ଏତକର ଭଲସେ ପୁରା ଦେଖୁନ୍, ପୁରା ଭାଜି ଦଉଛେଁ, ପୁରା କେତେ ସୁନ୍ଦର୍ କିନା ଭାଜି ଦଉଛେଁ ଯେ ନାଇଁ କହନ। ଆଉ ଏଇଟା ଭାଜି ଭୁଜା ଦେଇକରି ଏତକର ଦେଖିପାରୁଥିବେ ଆପଣମାନେ କେନ୍ତା କିନା ଭାଜୁଛେଁ ଯେ। ଆଉ ଏଇଟା ହେଇ ଆସ୍ଲାନ ସବୁ। ତାପରେ ଏଇଟାକେ ସବୁ ଗୋଟେ ଗୋଟେ ପ୍ଲେଟ୍ଟେ ଆନିକିନା କାଢ଼ି କୁଢ଼ା ଦେମା। ଆଉ କାଢ଼ି କୁଢ଼ା ଦେଇକିନା ଦେଖୁନ୍, ତେଲ୍ ମାନେ କାଣା କି ପୁରା ପିଇଯାଇଛେ ବେଲେ ତାକେ ଟିକେ ସେନ ଅଟ୍କେଇ ଅଟ୍କେଇ ଆନ୍ବାକେ ପଡୁଛେ, ନାଇଁ ତ ତେଲ୍ କେତେ ପିଇଦେବା ତ ଆପଣମାନେ ଜାନିଛନ୍ ଏକା। ଆଉ ବେଶୀ ତେଲ୍ ଖରା ମାସ୍ ଟାଇମ୍ରେ ବେଶୀ ତେଲ୍ ଖାଇଲେ ବି ଭଲ୍ ନାଇଁସେ। ଆଉ ସେଥିର୍ଲାଗି ତ ଇହାଚେନ୍ କାଲ୍‌ବେସ୍ ହେଇଗଲା। ଆଉ ଇହାଚେନ୍ ପିଆଜ୍ ଯୁଡ଼େ କାଟିଥିଲି, ମୁଇଁ ସେ ପିଆଜ୍ ଯୁଡ଼େକେ ଦେଇ ଦଉଛେଁ। ଆରୁ ଘାଣ୍ଟି ଦେମା ପୁରା ପିଆଜ୍‌କେ, ଯେନ୍ତା ପୁରା ହେଇଯିବା, ଲାଲ୍ ହେଇଯିବା ତ ପୁରା ଘାଣ୍ଟି ଦେମା। ଦେଖୁନ୍, ଏଟା ମୁଇଁ ପିଆଜ୍‌କେ ପୁରା ଭଲ୍‌ସେ ଘାଣ୍ଟି ଦଉଛେଁ, ଯେନ୍ତା ତେଲ୍‌ରେ ବି ମିକ୍ସ ହେଇଯିବା, ସବୁ ସମାନ୍ ହେଇଯିବା। ଆଉ ସେତେବେଲେ ତ ଘାଣ୍ଟି ଘାଣ୍ଟି ତାକେ ଲାଲ୍ କରିଦେମା ପୁରାପୁରି। ଦେଖୁନ୍, ଆଉ ପିଆଜ୍ ଦେଲେ ତାର୍ ଟେଷ୍ଟଟା ବେଶୀ ବଢ଼ି ଯାଏସି। ଆଉ ମାଂସ ଯେନ୍ତା ରାନ୍ଧସନ୍, ମାଂସରେ ବି ତମେ ଆଗରୁ ପିଆଜ୍ ଦେସ ନା, ହେନ୍ତା ଏକା ଏଥିରେ ବି ସେମ୍ ଟୁ ସେମ୍ ହେନ୍ତା ହିଁ ରାନ୍ଧବାକେ ପଡ଼୍ସି। ଆଉ ମସଲା ବି ବେଶୀ ଟିକେ ଦେଇକିନା ସବୁ ପୁରା କଡ଼ା କରିକିନା ରାନ୍ଧବାକେ ପଡ଼୍ସି। ଆଉ ଏଇଟା ପିଆଜ୍ ବି ହେଇଗଲାନ, ଦେଖୁନ୍, ଦେଖିପାରୁଥିବେ ଆପଣମାନେ। ଆଉ ଏଇଟା ଦିପହର୍ ଟାଇମ୍‌ରେ ବି ଗରମ୍ ବହୁତ ଲାଗୁଛେ, ଗରମ୍ ଲାଗୁଛେ ବେଲେ ବାକି ସବୁ ରନ୍ଧା ବଢ଼ା ହେଇ ସାରଲାନ, ସରଲାନ, ଖାଲି ଏଇଟା ଗୁଟେ ହିଁ ବାକି ଥିଲା। ତ ଏଇଟା ମୁଇଁ ଠିକ୍ ପହଞ୍ଚିଲି ବେଲେ ରାନ୍ଧବା ଷ୍ଟାର୍ଟିଂ କରୁଥିଲା ବେଲେ, ସେଥିର୍ଲାଗି ମୁଇଁ ରାନ୍ଧମି ଦେ, ମୁଇଁ ବି ଟିକେ ଦେଖେଇଦେମି ବୋଲିକରି ତାହାକେ କହେଲି। ତ ଠିକ୍ ଅଛେ, ନେ ଦେଖା ବଏଲା କହେଲା। ତ ଏଇଟା ବସ୍ ପିଆଜ୍ ବି ଭାଜି ହେଇଗଲାନ, ଦେଖୁନ୍ ଆପଣମାନେ। ତ ଏଇଟା ପିଆଜ୍ ଲାଲ୍ ହେଇଗଲା ପରେ ମସଲାକେ ଦେଇ ଦେଇଛେଁ, ଦେଖୁନ୍, ଆଉ ମସଲାକେ ପୁରା ଘାଣ୍ଟି ଦେମା। ଏଥିରେ କଲର୍ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ବି ଦେଇ ଦେଇଛେଁ। ଆଉ ଦେଇ ଦେଇକରି ପୁରା ଦେଖୁନ୍, ବହୁତ ସୁନ୍ଦର୍ କିନା ଘାଣ୍ଟି ଦଉଛେଁ, ପୁରା ମସଲା ପୁରା ବାସ୍ନା ହେବାର୍ ତକ୍ ତାକେ ଘାଣ୍ଟି ଦେମା। ଆଉ ଏଇଟା ମୋର୍ ମାଉସୀ ଭିଡ଼ିଓ କରୁଛେ, ତ ଏଇଟା ଦେଖଉଛେ ଇଆଡ଼େ। ତାପରେ ମୋକେ ଟିକେ ବି ଦେଖେଇ ଦଉଛେ, ମୁଇଁ ରାନ୍ଧୁଥିଲି। ଦେଖୁନ୍, ମସଲା ପୁରା ଲାଲ୍ ହେଇଗଲାନ, ଏଥିରେ ଟମାଟର୍ ବି ମୁଇଁ ଦେଇଦେଇଛେଁ। ଆଉ ଟମାଟର୍ ଗୁଟେ ଦେଇଦେବି କାଟିକିନା, ଆଉ ଏଟାକେ ପୁରା ମସଲା ପୁରା ଲାଗିଯିବାର୍ ତକ୍ ପୁରା ପୁରି ଭାଜିଦେମା। ଆଉ ଏଟା ହେଇଗଲାନ, ଏଟା ତାମାନେ ସେ ମସଲାଟା ସେଥିରେ ଲଟକି ଗଲାନ ବୋଇଲେ ଜାନିପାରବେ ହେଇଗଲାନ, ବାସ୍ନା ଦେଲେ ବି। ଆଉ ଯେନ୍ ସେଟାକେ ଛାନିକିନା ରଖିଥିମା, ସେଟାକେ ଏଥିରେ ଭାଜିଦେମା, ମସଲା କଷିଦେମା, ତାର୍ ମାନେ ଟିକେ ଘେରବାର୍ ତକ୍ ପୁରା ଟିକେ କଷି କଷି ଛାଡ଼ିଦେମା, କଷି କଷି ଛାଡ଼ିଦେମା। ବେଲେ ଏଇଟା ଭେଦି ଯିବା ମସଲା ବେଲେ ତାର୍ ଟେଷ୍ଟଟା ଆଉ ଟିକେ ବଢ଼ିଯିବା। ଆଉ ଏଥିରେ ଏବେକା ଆମେ ନୁନ୍ ଦେଇଦେମା। ଆଉ ନୁନ୍ ଦେଇ ଦେଇକରି ଫେର୍ କଷିଦେମା ବେଲେ ସେଟା ମିକ୍ସ ହେଇଯିବା, ଭଲସେ ସିଝି ବି ପାରବା ଆଉ ଭଲସେ ଭଲ୍ ବି ଲାଗ୍ବା। ତ ଏଇଟାକେ ଫେରି ଓଲଟେଇ ଓଲଟେଇ ଏଇଟାକେ ଠିକ୍ ସେ ଆମେ ଫେରି ଘାଣ୍ଟି ଦେମା। ଆଉ ଘାଣ୍ଟି ଦେଇକିନା ଏଇଟା ପୁରା ମସଲା ଯେନ୍ତା ମିକ୍ସ ହେଇଯିବା ସବୁ ଭଲସେ ସେନ୍ତା କରିକିରି ରଖିଦେମା। ତ ଦେଖୁନ୍, ଏଇଟା ମୁଇଁ କେନ୍ତା ଘାଣ୍ଟି ଦଉଛେଁ ମସଲାକେ, ଆପଣମାନେ ବି ହେନ୍ତା ଘାଣ୍ଟିବେ। ଆଉ ମୁଇଁ ତ ହେନ୍ତା ରାନ୍ଧୁଛେଁ, ଆପଣମାନେ ଫିର୍ କେନ୍ତା ରାନ୍ଧସନ୍ କାଣା ଯେ ମତେ ବତାବେ, ଆଉ ଟିକେ ନୂଆ ଷ୍ଟାଇଲ୍ରେ ରାନ୍ଧସନ୍ ବେଲେ ବି ବତାବେ, ଆମେ ରାନ୍ଧମା। ଆଉ ଏନ୍ତା କରି ବି ଆପଣମାନେ ଥରେ ରାନ୍ଧି ଦେଖିବେ, କେନ୍ତା ଲାଗୁଛେ ଯେ ମତେ କହେବେ କମେଣ୍ଟରେ। ତ ଦେଖୁନ୍, ମୁଇଁ ପାଏନ୍ ଦେଇଦେଲି, ପାଏନ୍ ଦେଇ ଦେଇକି ଏଇଟା ଜଷ୍ଟ ଫୁଟବାକେ ଛାଡ଼ିଦେମା, ବସ୍ ହେଇଗଲା ଏଇଟା ରେଡ଼ି। ତ ଦେଖିଲେ ମୋର୍ ରନ୍ଧା ବଢ଼ା ସବୁ ସରିଗଲାନ। ତ ଏଇଟା ମୋର୍ ମାଉସୀ ଟିକେ ଉଲ୍ଟିଆ ବନେଇ ଦେଇଛେ ଭିଡିଓ, ସେଥିର୍ଲାଗି ସରି ନାଇଁ ପାରବେ। ଆଉ ତ କେନ୍ତା କରି ପାରମି ଆଉ, ତ ସେଥିର୍ଲାଗି ଟିକେ ଠିକ୍ ସେ ଦେଖାବାକେ ପଡ଼ଲା ମତେ। ତ ବସ୍ ଏଇଟା ମୁଇଁ ଭାତ୍ ଖାଉଛେଁ ଦେଖୁନ୍। ଏଇଟା ସବୁ ତୁନ୍ ଶାଗ୍ ଦେଖୁନ୍।